ଇ ଜାଗା ଗଲେ ଶାଢ଼ୀ ପିନ୍ଧମି। ଦାଦା ଗୋ, ଖେଲି ଦେଖି। ହାଇ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ, ଜୁହାର। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ଭଲସେ ଥିବେ। ଆମେମାନେ ବି ବହୁତ ଭଲସେ ଅଛୁ। ତ ଆଜିର ଗୋଟେ ଫେର୍ ଛୋଟିଆ ଭିଡ଼ିଓରେ ବହୁତ ବହୁତ ସ୍ୱାଗତ। ଆଉ ଭିଡ଼ିଓ ଯଦି ଭଲ ଲାଗଲେ ଲାଇକ୍, ସେୟାର, କମେଣ୍ଟ କରବେ। ଚ୍ୟାନେଲ୍ ଯେନ୍ମାନେ ନୂଆ ଥିବେ ସେମାନେ ସବସ୍କ୍ରାଇବ୍ କରବାର ବିଲକୁଲ ନାଇଁ ପାସରିବେ। ତ ଫ୍ରେଣ୍ଡସ୍, ଇଟା କିନି ଆମେ ବାହାରି ଗଲୁନ କହନ୍। ଆରୁ ଇଟା କିନି ମୁଇଁ ପିନ୍ଧିଛେ ଆମର ଗ୍ରୁପର ଶାଢ଼ୀ। ତ ଆପଣମାନେ ଦେଖି ପାରୁଥିବେ, ମୁଇଁ କହିଥିନି ଆପଣମାନକେ ବ୍ଲାଉଜଟା ସିଲେଇଛେଁ ପିନ୍ଧମି ବୋଲିକରି। ତ କେନ୍ତା ହେଇଛେ ଯେ କିନି ଆପଣମାନେ ଦେଖିପାରୁଥିବେ, ବ୍ଲାଉଜଟା ମସ୍ତ ହିସାବେ ହେଇଛେ। ମୁଇଁ ଆପଣମାନକେ ବ୍ୟାକ୍ କ୍ୟାମେରାରୁ ଦେଖଉଛେଁ, ମୋର୍ ପଛ୍ ଆଡ଼େ କେନ୍ତା ଡିଜାଇନ୍ କରିଛେଁ ଯେ, ଆଉ କେନ୍ତା ମତି ବସେଇଛେଁ ଯେ। ତ ଆପଣମାନେ ଭିଡ଼ିଓ କଣ୍ଟିନ୍ୟୁ କରୁନ୍। ତ ଫ୍ରେଣ୍ଡ, ଏଟା ଦେଖୁନ୍, ମୁଇଁ ଦେଖଉଛେଁ ଆପଣମାନକେ। ଆଉ ଏଟା ଦେଖୁନ୍, ଇ ଡିଜାଇନଟା କି ମୁଇଁ ବହୁତ ଦିନୁ କିନି ଚାହୁଁଥିନି କରବାର୍ ଲାଗି ବୋଲେ ତ, ଆର୍ କିନି ଏଟା ଫାଇନାଲି କିନି କରିଦେନି ମୋର୍ ଗ୍ରୁପ୍ ଶାଢ଼ୀର ଇ ଡିଜାଇନଟା। ତ ଏଟା ଦେଖିକରି ଜାନି ପାରୁଥିବେ, ଏଟା କିନି ଡୋରି ବାନ୍ଧି ଦେଇଛେଁ ଏଇଥର, ଆର୍ କିନି ଡୋରି ତ ଭଲ୍ ନାଇଁ ଲାଗେ, ଫିର୍ ବି ବାନ୍ଧି ଦେଇଛେଁ। ଆର୍ କିନି ଏଟା ମତି ଗୁଟେ ଗୁଟେ ଲାଗିଛେ, ତ ମତି ଲାଗିଲା କିନି ଭଲ୍ ଲାଗ୍ସି ଏନ୍ତା ବୋଲେ ତ, ଆଉ ମତେ ତ ବହୁତ ବଢ଼ିଆ ଲାଗ୍ସି। ଆଉ ଏଟା କିନି ମୋର୍ ମା ବି ରେଡି କରି ଆସିଗଲେନ, ଆର୍ କିନି ଯିମା ଏବେ କୀର୍ତ୍ତନ ଦେଖମା। କୀର୍ତ୍ତନ ବହୁତ ବଢ଼ିଆ ତାର୍ ମାନେ କରୁଛନ୍, ତ ଆପଣମାନେ ଭିଡ଼ିଓ କଣ୍ଟିନ୍ୟୁ କରବେ ତ ଦେଖିପାରବେ କୀର୍ତ୍ତନଟା। ଆଉ କିନି ଇନ ଜାଗାରେ ମୁଇଁ ଭଏସ୍ ଦେଇଥିନି, ଆଉ ଛୁଆମାନେ ଟିକେ ରଡ଼ାରୁଡ଼ି କଲେ ତ ସେଥିର୍ଲାଗି କିନି ମ୍ୟୁଟ୍ କରିଦେଇଛେଁ। ତ ଜାନିଛନ୍, ଛୁଆମାନେ ଦେଖି ଯିବାର୍ ଲାଗି ଯାତ୍ରା କିନି ଏତେ ଉସତ୍ ହେଇଯାଉଛନ୍ ଯେ କିନି ନାଇଁ କହନ, ଜଲ୍ଦି ବାହାର, ଜଲ୍ଦି ବାହାର ବୋଲିକରି ନାଇଁ କହନ। ମୋର୍ ଟିକି ପିଲା ତ ନାଇଁ କହନ, ସେ ବିଚରା ବି କିନି ଯିବାର୍ ଲାଗି କେନ୍ତା ହେଇଗଲାନ। ହେଲେ ସମସ୍ତେ ନାଇଁ ବାହାରବାର୍ ତାଲ୍ ବେଲେ କିନି ଆମେ ନାଇଁ ଯିବାର୍ ତାଲ୍, ଏଇଟା ଭିତରେ ଅଛେ ତାଲି। ତ ଗୁଟେ ଗୁଟେ କରି ତା ବାହାରସନ୍, ତ ଆପଣମାନେ ଜାନିଛନ୍ ହେନ୍ତା ନିଜରୁଛନ୍ ଗୁଟେ ଗୁଟେ କରି। ତ ଯିମା ଏବେ। ଆରୁ ଆମର୍ ପରୀ ଝିଅ ବି ବାହାରି କରି କେନ୍ କାଣା ଖାଉଛୁ ରେ? କାଣା ଖାଉଛୁ? ପୁରା ଥିପି ବଢ଼ଲାନ ଝି। ହେଁ? ହେଥିର୍ଲାଗି। हमार परी बेटा को देखो, परी भी रेडी हो गई है। और मम्मी जी ना सोए हैं तो नींद में है मम्मी जी। और କେନ୍ତା ଲାଗୁଛେ ମୋର୍ ହିନ୍ଦୀ କଥା? ଅଧା ସମ୍ବଲପୁରୀ ଆର୍ ଅଧା ହିନ୍ଦୀ ହେଲେ ତ। ତ ଆମର ଭାଷା ଯେନ୍ଟା ଆମେ ସେଟା ଏକା କହେମୁ, ହିନ୍ଦୀ ଥୋଡ଼ି ନା କହିପାରମୁ, କହ। ଏନ୍ତା ତୁମର୍ ଅଛେ ଭାଲି? ହଁ, ଯେ ପିନ୍ଧବ ଯେ ଟାଇମ୍ କାଇଁ ଗଲାନ, ହେ ବ୍ଲାଉଜରେ ପିନ୍ଧିଦେବ। ହଁ, ଯେ ଏଇଟା ଶାଢ଼ୀ ବଦଲେଇଛୁ। ହଁ, ଏନ୍ତାଟା ପିନ୍ଧିବି ବୋଲୁଥିଲା। ବୋଲେ ହେନ୍ତା କହିଛି ତ ବୋଲେ। ଦେଇଛୁ ବଡ଼ ମାକେ ତ? ବଡ଼ ମା ଦେଇଛୁ। ବଡ଼ ମା ଦେଇଛୁ। କେନ୍ତି? ହେନ୍ କେ ବୋଲେ କାନ୍ କେ? ଦାଦା ଗୋ, ଖେଲି ଟିଭି ଦେଖି। ଟିଭି ଦେଖି ଯାଇଥିଲ? ଟିଭିରେ କାଁ କାଣା ଦେଖଲ ବେଟା? କାଣା ଦେଖଲ? ମାନେ ଦେଖି ମାଛ ସରିଗଲା। ମାଛ ସରିଗଲା? ହଁ, ଆର୍ ନି ଅଛି। ନି ଅଛି ନା? ଯେ, ନି ବାଘ ଅଛି। ବାଘ ବି ନି ନା, ସରିଗଲା? ବାମ୍ଫି ଉଡୁଛି, ବନ୍ଧେ। ମାନେ କିନି ରେଡି ନି ହେବାର୍ ତକ୍ ନି ମୋର୍ ତାର୍ ମାନେ ବେଡ୍ଟା କିନି ଖସରେଇ ଦେଇଥିସି, ସଫା ସୁତର୍ କରିଥିସି ବୋଲେ ତ ହାସୁନ୍ ସାର୍ ଯେନ୍ତା ଶୁଇମୁନ। ଆଉ ଆଜି କିନି କାଣା କାଣା ଆମର୍ ସେଟା ବି ହେବା, ତ ଆର୍କେଷ୍ଟ୍ରା ବି ହେବା। ତ ଆପଣମାନେ ଭିଡ଼ିଓ କଣ୍ଟିନ୍ୟୁ କରୁନ୍, କିଏ ଆସିଛେ ଆର୍କେଷ୍ଟ୍ରାରେ ତ ମୁଇଁ ଜାନିନି କେତେ, ତାର୍ ମାନେ ଭିଡ଼ିଓ କଣ୍ଟିନ୍ୟୁ କରୁନ୍, ଆପଣ ବି ଜାନବେ, ମୁଇଁ ବି ଜାନମି, ମୁଇଁ ବି ଦେଖମି। ଆଉ ତ ଦେଖମା କେନ୍ ମାନେ ଆଇସନ୍ ଯେ ଆର୍କେଷ୍ଟ୍ରାରେ। ତ ବେଡ୍ର କପଡ଼ା ମାନେ ଏଇଟା ସବୁ ଝାଡ଼ି ଥିନି ହେଲା, ଛୁଆମାନେ ଆସିକରି ଫେର୍ ତାର୍ ମାନେ ମଇଲା ମୁଇଲି କରିଦେଇଛନ୍, ତ ଏଟାକେ ସଫା କରିଦେସି, ଆଇଲେ ଯେନ୍ତା ଖାଲି ଶୁଇମା। ତ ଏଟା କିନି ସବୁ କାମ୍ କରିଦେସି ବୋଲେ ତ, ତ ନାନୀକେ ହେଟା ମୁଇଁ କହୁଥିନି ଯେ କିନି ପଛେ ବେଲେ ପିନ୍ଧବ ଯ ବୋଲିକରି କହୁଥିନୁ। ହେଲେ କିନି ଏଇଟା ଆମର୍ ଗ୍ରୁପ୍ ଶାଢ଼ୀ କିନି, ବେଲେ କିନି ଆମର୍ ଗ୍ରୁପ୍ରେ ଯେନ୍ ଯେନ୍ ମାନେ ଅଛନ୍ କିନି, ଆମେ ତିନିଟା ଯେନ୍ ଯେନ୍ ଅଛୁଁ ବୋଲେ ତ ଗୁଟେ ଗ୍ରୁପ୍ରେ, ଆର୍ କିନି ନାନୀ କିନି ଖାଲି ବସ୍ ଅଲଗା ହେଇଯାଇଛନ୍। ତ କିନି କେନ୍ତା ପିନ୍ଧବ ବୋଲିକରି ଏଟା କହୁଥିନି ବେଲେ କିନି ବଡ଼ମା ହନ୍ଟା ଗୁଟେ ଅଛନ୍ ବୋଲେ ତ ମୋର୍ ବଡ଼ମା ଗୁଟେ, ତ ସେ ମୋର୍ ବଡ଼ମାଟା ପିନ୍ଧଲେ ବି ହେବା। ତ ମ୍ୟାଚିଂ କରବାର୍ ଅଛେ ଆମକେ ଚାରି ଦେରେନ୍ ଜେଠନ୍କେ କିନି, ସେଥିର୍ଲାଗି ଚଲବା ଯ ମାଗବ ଆର୍ ପିନ୍ଧବ ବଇନି। ତ ଏଟା ଦେଖନ୍, ଏଟା ବିଛେ, ଏନ୍ତା ନାଇଁ ବିଛେ, ସାଧା ପକେଇଦେମି ବୋଲେ ତ। ତ ତ ଏଟା ଟିକେ ବିଛେଇ ଦେଇ ବୋଲେ ଖଟ ବଗାନି ଆନି ଏଟା ହାୱା ଟିକେ ଖାଉଥିନି। ଆର୍ ଏଟା ମୁଇଁ ଆପଣମାନକେ ଦେଖଉଛେ ମୋର୍ କାନଟା। ତ କେନ୍ତା ଲାଗୁଛେ ମୋର୍ କାନଟା ଏଟା? ତ ଏଟା ମୋର୍ ବହେନରଟା ହେଲା, ଯେତେବେଲେ ମୋର୍ ବହେନ ଥିଲା ବେଲେ କିନି ସେ କିଣିଥିଲା, ହେନ୍ତା ଥରେ ଦୁଇଥର ପିନ୍ଧିଥିବାର କିନି ସବୁ ରଖିଦେଇଥିଲା। ତ କାଁ କର୍ମା କହନ୍, ସେ ବିଚରି ତ ଗଲାନ, ତ ତାର୍ ସବୁ ଜିନିଷ୍ କିନି ମୁଇଁ ଏଇଟା ତାର୍ ମାନେ ରଖିଛେଁ, ଆର୍ କିନି ପିନ୍ଧାପୁନ୍ଧି ଚାଲିଛେ ଆଉ। ତ ଏଇଟା ଦେଖୁନ୍ ନାନୀ ମାନେ, ଆସିଗଲୁ ରେଡ଼ି ହେଇକରି ପିନ୍ଧିକରି। ତ ଏଇଟା କେନ୍ତା ଲାଗୁଛନ୍ ଦେଖୁନ୍। ତ ମୁଇଁ ଆପଣମାନକେ କିନି ଆମେ ଚାରିଟାକେ ଦେଖାମି ବୋଇଲେ ଆମର ଚାରି ଜଣକେ ଦେଖିବେ ଆପଣମାନେ। ତ ରେଡ଼ି ହଉ। ସୋ ଫ୍ରେଣ୍ଡ, ଏଇଟା ଦେଖୁନ୍, ଆମେ ଚାରି ଜଣ ଯେଠନ୍ ରେଡ଼ି ହେଇଯାଇଛୁଁ ଆର୍ ମ୍ୟାଚିଂ ମ୍ୟାଚିଂ। ତ ଦେଖି ପାରୁଥିବେ ଫ୍ରେଣ୍ଡସ୍, ଆଉ କମେଣ୍ଟ ବକ୍ସରେ କମେଣ୍ଟ କରିବେ କେନ୍ତା ଲାଗୁଛନ୍ ଯେ ସମସ୍ତେ। तो फाइनली हम रेडी। ମମି, ଆଦେ। ଦିନା ବାବୁ ହୋ ଧନ। I am shooting କରିଂ ଆଉ। ଭଲ୍ ହେଇଛେ। ତ ଏଇଟା ସମସ୍ତେ ରେଡ଼ି ହେଇକରି ବାହାରି ଗନୁ ଫ୍ରେଣ୍ଡସ୍। ଆଉ ଯାତ୍ରା ଦେଖିବେ ଆପଣମାନେ ବି, ଭିଡ଼ିଓ କଣ୍ଟିନ୍ୟୁ କରୁନ୍। ଆଉ ଯାତ୍ରାକେ ଆଇଲା ବେଲେ କିନି ଦେଖନୁ ଯେ କିନି ବହୁତ ଲୋକ୍ କମ୍ କମ୍ ଥିଲେ ବୋଲେ। ତ ଆଘରର୍ ଏନ୍ତା କିନି, ଆଘରର୍ ଏନ୍ତା ନାଇଁ, ସେ ଗଲା ବର୍ଷରେ ଯେନ୍ତା ଭିଡ଼ ହେଇଥିଲେ କିନି ହେନ୍ତା ଭିଡ଼ ନାଇଁ ହେବାର୍। ତ ଆପଣମାନକେ ମୁଇଁ ଭଲ୍ କରି ଦେଖେଇ ଦଉଛେଁ ହେଲା। ଇଟା କିନି ଯେନ୍ଟା କି କୀର୍ତ୍ତନ କରୁଥିଲେ ବୋଲେ, ତ କୀର୍ତ୍ତନ କରା ହଉଥିଲା, ହେଲେ କିନି ଆମର୍ ଯେନ୍ଟା କି ଆମର୍ ସେ ନାଇଁ ହେବା କି ଆମର୍ ତ ଅର୍କେଷ୍ଟ୍ରା ହେବାର୍ ଅଛେ, ଅର୍କେଷ୍ଟ୍ରାର ସେଟା ମାନେ ସବୁ ସେଟିଂ କରିଥିଲେ କିନି, ତ ସେଥିର୍ ଆବାଜ୍ ଆଇଯିବା ବୋଲିକରି ଆପଣମାନକେ ଟିକେ ଭଏସ୍‌ରେ କହୁଛେଁ। ତ ଦେଖଲେ, ଟିକେ ଶୁନଲେ ଆପଣମାନେ, ଯେତ୍କି ଶୁନବାର କଥା କିନି ଟିକେ ଶୁନେଇ ଦେଇଛେଁ ଆପଣମାନକେ ବୋଲେ ତ। ତ ଏଇଟା ଦେଖୁନ୍ ଯେନ୍ଟା ରେଡ଼ି କରୁଛନ୍ ଆଉ କିନି ବହୁତ ସୁନ୍ଦର ତାର୍ ମାନେ ବଜା ବୁଜି ପୁରା ରେଡ଼ି କରିଛନ୍ ବୋଲେ ତ ବଢ଼ିଆ ଲାଗଲା ଦେଖିକରି। ଆଉ ଏଇଟା ମୋର୍ ପିଲାକେ ମୁଇଁ ନୁରୁଥିନି, ମୋର୍ ରେହାନକେ, ଆଉ କାହିଁ ଗଲା ରେ ବୋଲିଥିନି। ତ ଏଇଟା ଦେଖୁନ୍ କେନ୍ତା ବୁଲୁଛି ଯେ ହାଫ୍ ପ୍ୟାଣ୍ଟ ପିନ୍ଧିକରି, ଆଉ ଏଇଟା କିନି ଲାଇଟ୍ ଫକ୍ସ ମୁହେଁ ମୁହେଁ ପଡୁଛେ। ଆଉ ଆମେ କିନି ବହୁତ ବେଲୁ ଆଇଯାଇଛୁଁ ଜାନିଛ କାଁ, ଏଇଟା ସମସ୍ତେ ରେଡ଼ି ହେଇକରି। ତ ଏଇଟା ବସିଥିଲୁ ହେଲା, ଆଗେ ବସିଛୁଁ ସବ୍, ତେଲେ ଦେଖଲା ବେଲେ କିନି ଅର୍କେଷ୍ଟ୍ରା ଆରମ୍ଭ ନାଇଁ କରନ୍ ତାର୍ ଏତେ ବେଲୁ ବେଲେ। 11 ବେଲେ ଯାକର ତାର୍ ମାନେ ଆରମ୍ଭ କର୍ମୁ ବେଲେ, ବେଲେ କିନି ଏତେ ବେଲୁ କାଁ କର୍ମା ରେ ବଏନୁ। କନ ଖାବ? ବରଫ ଖାଲେ ଥଣ୍ଡା। ଛିପାରିକା ଡଣ୍ଡା। ମୋର୍ ଭଞ୍ଜାକେ ଟିକେ ଦେଖେ ରେ, ଆମର୍ ଘୁସ୍କି ଭଞ୍ଜା। ତ ଏଇଟା କିନି ମୁଇଁ କିନି ଭୋଜପୁରୀ ନେଇ ଆଇଛେଁ, ଆର୍ କିନି କିଛୁ ହେନ୍ତା ଭଲ୍ ଭଲ୍ ଖାନା ତ ଇଥର ନେଇ ଆନବାର୍। ତ ଭୋଜପୁରୀରେ କାମ୍ ଚଲାମା ବୋଲେ ତ ଏଇଟା ତ ଦେଇଦେମି ରିହାନକେ ଆଉ କିନି ତାର୍ ନାନା ଲାଗି। ତ ଏଇଟା ଦୁଇଟା ମାଗିଛେଁ, ହେଲେ ଗୁଟେ ଧରିକରି ସୁଟ୍ କରୁଥିଲି ଫ୍ରେଣ୍ଡସ୍। ଦୁହି ହାତେ ଧରବ ବୋଲେ କେନ୍ତା ସୁଟ୍ କରି ହେବା କହନ୍? ତ ସେଥିର୍ ଲାଗି କିନି ତାର୍ ମାନେ ଦୁଇଟା ଭୋଜପୁରୀ ଆର୍ କିନି ଗୁଟେ ଭୁଜା ମୋର୍ ଲାଗି ବୋଲେ ତ ମୁଇଁ ଭୁଜା ଏକା ଖାଇମି। ଆର୍ ଏଇଟା କିନି ଖାଇ ଖୁଆ ସାରନୁ ଆର୍ କିନି ଏଇଟା କି ବାହାରନୁ, ଘରକେ ପଲାମୁ ନ। ତ ନେକ୍ସଟ ବେଲେ ଆସ୍ମା ଦେଖମା ଆଉ। ତ ଏଇଟା କିନି ଦେଖୁନ୍, ଫାଇନାଲି ଆସିଗନୁ ଆମେ, ଆର୍ ଏବେ କିନି ଅର୍କେଷ୍ଟ୍ରା ଦେଖମା ଆଉ କିନି ଏବେ କିନି ଆରମ୍ଭ କରିଦେଇଥିଲେ ନ। ଆର୍ ଇହାଦେ ଯେତେ ଭିଡ଼ ହେଇଛନ୍ ଯେ ନି କହନ, ବହୁତେ ଭିଡ଼ ହେଇଛନ୍। ତ ଆପଣମାନକେ ମୁଇଁ ଦେଖଉଛେଁ କେନ୍ତା ବଢ଼ିଆ ସୁନ୍ଦର ସୁନ୍ଦର ତାର୍ ମାନେ ଗୀତ ତାର୍ ମାନେ ଗାଇଛନ୍, ତ ଆପଣମାନେ ଦେଖିବେ ଆଉ। ସେଠାରେ ମୋର୍ ଜୀବନ ଯାଏ ତା ଛାଡ଼ି। ପାଇବା ଚନ୍ଦ୍ରା ବେଲେ, ପାଇବା ଚନ୍ଦ୍ରା ବେଲେ, ଓ, ହଁ, ତମକୁ ଦେଖନି। ଇଆଡ଼େ ଆସ, ଇଆଡ଼େ ଆସ। ଦେଖି ସେ ଭଜନଟା ଆରମ୍ଭ କରି। ତାଲି ଟିକେ ହେଇଯାଉ। ଆରେ ଭଗବାନଙ୍କର ଗୀତ ବି ଆମେ ବହୁତ ବହୁତ ହେବା। I love you ରେ ସଜନୀ, ମିସ୍ କରୁଛେଁ କେତେ। ତୋର ଚେହେରା ତୋର ଚେହେରା ଦିୱାନା କରି ଦେଲା ମତେ। ପିରିତି ଉହାନି କରୁଛେଁ ତତେ, ପିରିତି ଉହାନି କରୁଛେଁ ତତେ। ଜୋରସେ ଗୋଟେ ହଉ। ତାଲି, ନାଲେ ନାଇଁ ଗାଏ। ନାଲେ ପଲାମି ସେଟା ଉତରି କରି। ଇଆଡୁ ଇଜ୍ଜତ ନାଇଁ ଦେଲା କଥା ପିଲାମାନଙ୍କର ବି କହିଦଉଛେ। ଆରେ ମୁଇଁ ଦେଇଛେଁ ତତେ, ସପନ ଦେଖୁଛେଁ କେତେ। ସଜନୀ ରେ, ମତେ ବୁଝେଇ। ତୋର ଚେହେରା ଦିୱାନା କରି ଦେଲା ମତେ। କାଣା କହଲା? ସୁରେଖା। ତୋର ଚେହେରା ଦିୱାନା କରି ଦେଲା ମତେ। ये मेरा जुनून है, जान लेके तेरे बिना ये जिंदगी अधूरी है। ପୁରା ଜୋରସେ ତାଲି ହେବା କଥା। ଯଦି ରସିଆ ପିଲାମାନେ କିଏ କିଏ ଅଛ, ପିଲାମାନେ, ତାଲି ହେବା କଥା। ଦିନେ ମୁଇଁ ଦେଇଛେ ତତେ, ସପନ ଦେଖିଛେ କେତେ। ପାଗିଲି ରେ, ପାଗିଲି ରେ, ମନକେ ମନ ବୁଝେଇ ପକାସ ମତେ। ଏକ ନମ୍ବର।